ନମସ୍କାର, ଜୟ ଭୀମ ଫ୍ରେଣ୍ଡସ୍। କେନ୍ତା ଅଛ ସବୁ? ଆଶା କରୁଛେଁ ଭଲରେ ଥିବ, ଆର୍ ମୁଇଁ ବି ଭଲରେ ଅଛେଁ। ଫେର୍ ଥରେ ୱେଲକମ୍ କରୁଛେଁ ମୋର୍ ଛୋଟିଆ ମିନି ବ୍ଲଗ୍‌କେ। ତ ଆଜି ମୁଇଁ ଆର୍ ମୋର୍ ହଜବେଣ୍ଡ ବାହାରି ପଡ଼ିଛୁଁ କଲମପୁର ଯିବାର୍ ଲାଗି, କାଏଁ ଯେ କି ଯେନ୍ତାକି ମୋର୍ କିଛିଟା ସପିଂ କରବାର୍ ଅଛି। ତ ଆମେ ବାହାରି ପଡ଼ିଛୁଁ। ଟିକେ ଟିକେ ବର୍ଷା ବି ହଉଥାଏ ବେଲେ ପାଗ୍ ବି ବହୁତ ଭଲ୍ ଲାଗୁଥିଲା। ସନ୍ଧ୍ୟା ଟାଇମ୍‌ରେ ଆମେ ଆଜ୍ ଯାଉଛୁଁ। ତ ଫାଇନାଲି ମୁଇଁ ପହଞ୍ଚି ଗଲି, ଚାଲ ଯିମା। ବର୍ଷା ମାରବା କେଁ ବୋଲି ଡରି ଡରି ଇଟା ଯାଇଥିଲି ମୁଇଁ, ଯା ହଉ ବାକି ବର୍ଷା ନେଇ ହି। ଇ ଦୁକାନକେ ଗଲେ ସେନର୍ ଦାଦା ବହୁତଟେ ହେଲ୍ପ କରସନ୍, କାଏଁ ଯେ କି କେନ୍ ଶାଢ଼ୀରେ କାଣା ମ୍ୟାଚ୍ କରବା, ନିଜକେ କାଣା ଭଲ୍ ଦିଶବା, ସେ ଜିନିଷ୍‌ର ବହୁତ ଧ୍ୟାନ ରଖସନ୍ ଆଉ ସେନ୍ତା ଟାଇପ୍‌ର ହିଁ ଦେଖାସନ୍। ତ ମତେ ମାନେ ଇ ଚୁଡ଼ିଟା ବହୁତ ଭଲ୍ ଲାଗଲା, କାଏଁ ଯେ କି ମୋର୍ ନୂଆଖାଇ ଲାଗି ଇଟା ହିଁ ପିନ୍ଧବାର୍ ଅଛେ। ତାପରେ ମତେ ମାନେ ମଙ୍ଗଳସୂତ୍ର ଗୋଟେ ବି କିଣବାର୍ ଥିଲା ବେଲେ ମୁଇଁ ଫଟ୍ ଫାଟ୍ ପୁରା ବାଛି ପକାଲି। ଆଉ ସେନର୍ ଦାଦା ବି କହେଲେ କି ହଁ, ଇଟା ତମକେ ଠିକ୍ ଲାଗ୍‌ବା। ତାପରେ ମୋକେ ଆର୍ ମାନେ ଚୁଟକା ବି ଦରକାର ଥିଲା, ତ ମୁଇଁ ସେଟା ବି ବାଛି ବୁଛା ପକାଲି। ତାପରେ ସେନୁ ସିଧା କାଉଣ୍ଟରକେ ପଲେଇ ଆସ୍‌ଲୁଁ। ତମକେ କାଣା ଲାଗୁଥିଲା, ଇ ସବୁର୍ ପେମେଣ୍ଟ ମୁଇଁ କରବି? ଚାନ୍ସ ନେଇ ନା ମୁଇଁ ପେମେଣ୍ଟ କରବାର୍, କାଏଁ ଯେ କି ମୋର୍ ପଇସା, ମୋର୍ ପଇସା, ସେମାନେ ହିଁ ପେମେଣ୍ଟ କରବେ। ତାପରେ ସିଧା ଆମେ ପଲେଇ ଆସ୍‌ଲୁଁ ଗୋଟେ ଜାଗାକେ, ଆମକେ ଭୋକ୍ ଲାଗୁଥିଲା। କାକାଟା ଦୁରା ଏଇଟା ଘେନି କରି ମୋକେ ଡାକଲେ ବେଲେ ତାକର୍ ହାତୁନ୍ ସିଧା ଛଡ଼େଇ ନେଇକରି ସବକେ ସିଧା ସାଁଟି ପକାଲି। ସେନୁ ପାଣି ଗୋଟେ ଗୋଟେ ଭୁରି ପଡୁଥିଲା ନା ବେଲେ ଆମେ ବାହାରି ପଡଲୁ ଆମର୍ ଘରକେ ଆସବାର୍ ଲାଗି। ତ ଆଜିର୍ ଭିଡିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆର୍ ଫଲୋ ଗୋଟେ କରିଦେବ। ରହୁଛେଁ, ଟାଟା, ଜୟ ଭୀମ।